ତ ଫ୍ରେଣ୍ଡସ୍, ଫାଇନାଲି ଆମେ ଆଜି ବନାମା କଡି। ଆଉ କଡିକେ ମୁଇଁ ଧୁଇ ଦେଇଛେଁ, ପୁରା ଚିପି ଦେଇଛେଁ, ତାର କଷା ପାନିଟା ପୁରା ଇଏ କରିଦେଇଛେଁ। ଆଉ ଇଆଡ଼େ ସୁରଷ ବାଟିଛେଁ, ଇଆଡ଼େ କଢ଼େଇ ଗରମ ହେଇଗଲାନ। ଆମେ ଏବେ କର୍ମା ସୁରଷର କଡି ରାଇ। ତ ଇନେ ଦେଇଦେଲି ତେଲ୍, ଆଉ ଇନେ ବସ୍ ଦେଇଦେମି। ତ ଇନେ ଦେଇଦେମା ସୁରଷ, ସୁରଷ ଦେଇଦେବି। ଆଉ ମୁଇଁ କେନ୍ତି କରି କଡିକେ ଚୁଚୁଟା କରସି, ଆପଣଙ୍କୁ ସେଟା ଆଜି ସେୟାର କରମି। ତେଲ୍ ଫୁଟିଗଲା। ତ ଦେଖୁନ୍, ଏ କଡିକେ ଏବେ ଦେଇଦେମା। ତ କଡିକେ ଏବେ ଭାଜିଦେବି। ବହୁତ ଟେଷ୍ଟି ଲାଗ୍ସି, ଆପଣମାନେ ବି କରିକିରି ଖାଇବେ କେବେ। ଆଉ ଆମର ବହୁତ କଡି ଅଛି, ପୁରା ଗୋଟେ 5 କେଜିଆ ଜାର୍, ଗୋଟେ ଜାର୍ ଅଛି, ମତେ ସେ ପଠେଇଥିଲେ ସୁନ୍ଦରଗଡ଼ର। ତ ଏଇଟା ଟିକେ ମରିଯାଉ ତାର ପାଣି ଅଂଶଟା। ତାପରେ ଏନେ ଦେଇଦେଲି ହଳଦୀ। ତ ମୁଇଁ ଇନେ ଏଇଟା ଗୋଟେ, ଘର୍ ସଜାବାର୍ ଲାଗି ହେଲେ ନା କିଛି ଘିନବାର ଜରୁରତ ନି ପଡ଼େ, ମାନେ ବୁଦ୍ଧି ଥିଲେ ସବୁ କିଛି ହେସି। ତ ଏଇଟା ଦେଖୁନ୍, ଫ୍ରିଜ୍‌ର ବି, ଆମର ପୁରୁଣା ଫ୍ରିଜ୍‌ର ତାର ଯେନ୍ କଭରଟା ଏଇଟା ଗୋଟେ ଥିଲା, ଆଉ ବାକି ମାନେ କାହିଁ ଗଲା କି ଜାନେ, ଫାକ୍ ଫାକ୍ ଦେଇଦେଇଛି। ତ ଇନେ ମୁଇଁ ରଖୁଥିଲି ସେ ଡବା ମାନେ, ସାନ୍ ବହୁତ ଅସୁବିଧା ହଉଥିଲା। ତ ଏଇ ଉପରେ ଦେଇଦେଲି ସୁରଷ, ମିର୍ଚା ଗୁଣ୍ଡା, ହଳଦୀ ଗୁଣ୍ଡା, ଚାହା, ଏଇଟା ସବୁ ଇଆଡ଼େ ରଖିଦେଇଛି। ଗାଁ ବେଶୀ କହିବି, ଆଜି ଘର ପୁରା କ୍ଲିନ୍ କରିଛି ମୁଇଁ ସଫା। ଆଉ ଆଜ୍ଞା କେତେ ଆମ୍ ଆନିଛନ୍, ଆପଣଙ୍କୁ ଦେଖାଉଛି ମୁଇଁ। ଏଇଟା ଆମ୍ କିରି ଆନିଛନ୍, ଆମର ସାଙ୍ଗ ଘରକେ ଦେଇଛେ, ଫିର୍ କିରି ଆମ୍ ଆନିଛନ୍। ପୁରା ଟେଷ୍ଟି, ବହୁତ ମିଠା। ତ ଇଆଡ଼େ ମୁଇଁ ଭାଜି ଦେମା ଏଟାକେ। ତ ଫ୍ରେଣ୍ଡସ୍, ଏଟାକେ ମୁଇଁ ସୁରଷ ବାଟିକି ରଖିଥିଲି, ସୁରଷ, ଲେସୁନ, ମିର୍ଚା। ଆଉ ଏଥି ଶୁଖା ଜିରି ନି ହେଲେ ବି ପୁରା ଶୁଖା ଜିରିର ଟେଷ୍ଟି ଆଏସି। ତ ଏଟାକେ ଦେଇଦେମା ଏବେ। କାଞ୍ଚା ଲଙ୍କା ନି ନା, ଆଉ କାଞ୍ଚା ଲଙ୍କା ତ ବହୁତ ରେଟ୍, ପୁରା 80, 90 ଟଙ୍କା କେଜି। ତ ଫିର୍ ବି ମୁଇଁ ଏଟାକେ ଟେଷ୍ଟି ବନେଇବି। ତ ଦେଇଦେମା ନମକ। ଏଟା ଟିକେ ଭାଜି ଦେମା, ସୁରଷଟା ମରିଯିବା। ଆଉ ଦେ, ଆଉ ଦେ। ଆଫ୍ଟରନୁନ୍ ହେଇଗଲାନ, ଆପଣଙ୍କର ସାଙ୍ଗେ ଏଛେନ୍ କଥା ଲାଗୁଛି। ତ ଇଆଡ଼େ ହଉଛେ ସରବତ ପାଣି, କିଏ କିଏ ପିଇବ? ଦେ ରେ, ଆମକି ବି। ଫୁଲେଇ ନେଇ ଯାଉଛେ ସରବତ ପାଣି, ମୁଇଁ ଗାଧେଇ ନି ହଁ। ଆଉ ଇଆଡ଼େ ବସେଇଛେ ତୁନ୍, ତାପରେ ଶାଗ୍ ଟିକେ ଖଡି ଦେମି। ଆଜି ଘର ଦୁଆର ବହୁତ ଥିଲା, ସଫା କରୁଥିଲି, ତ ସେଥିର୍ଲାଗି ଗଧା ପଧା ନିଆ କରେ। ଆଉ ଆପଣମାନେ ମୋର୍ ଚେହେରା ଦେଖିକିରି ଜାନି ପାରୁଥିବେ, ମୋର୍ ଦିହି ଟୋଟାଲି ଭଲ୍ ନିନ। ଆଉ ଭଲ୍ ନିହା ବି ହୁଏ, ତ ସେଥିର୍ଲାଗି ବୋଲିକିରି ଘର ଦୁଆର ଟିକେ ପଡ଼ିଥିଲାନ, ଆଉ ଆମର୍ ଘରଟା ଭାଙ୍ଗି ଯାଇଥିଲା, ତ ସେଟା ଆଲବେଷ୍ଟର ଦେଲୁ, ତ ବହୁତ ଟିକେ କାମ୍ ଥିଲା। ଆପଣଙ୍କୁ ଭିଡ଼ିଓ ବି ସେୟାର କରି ନି ପାରବାର୍। ଆପଣମାନେ କେନ୍ତା ଅଛନ୍ କହେବାର୍ ଭୁଲି ଯାଇଛେ। ଯଦି ଭଲ୍ ଥିବେ ତାହେଲେ ଭଗବାନଙ୍କର ଆଶୀର୍ବାଦ ସବୁବେଲେ ଭଲସେ ଥାଉ। ଆଉ ଆଜିର୍ ଦିନଟା କେନ୍ତା କଟିଛେ ଆପଣଙ୍କୁ ସେଟା ସେୟାର କରୁଛେଁ। ତ ମୁଇଁ ଫିଲହାଲ୍ ଏବେ କଡିକେ ବସେଇ ଦେଇଛେଁ, ଆଉ ଶାଗ୍ ଖଡିମି, ବାବୁ ଲେମ୍ବୁ ପାଣି ପିଉଛେ, ଆଉ ତାପରେ ଏବେ ଗଧା ପଧା କରମି, ଫ୍ରେଶ୍ ହେମି, ତାପରେ ଆପଣମାନଙ୍କର ସାଙ୍ଗେ ପୁରା ଫୁରସତରେ କଥା ଲାଗମି। ତ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, କାହିଁ ନି ଯିବେ। ମୋର ଆବାଜ ବି ସ୍ଲୋଲି ଆସୁଛି, ପୁରା ଦୁର୍ବଳ ହେଇଗଲିନ, ସାଲାଇନ୍ ଫାଲାଇନ୍ ଯୋଡ଼େ ନେବାକେ ପଡ଼ବା। ତ ବହୁତ ଗରମ ବି ଲାଗୁଛେ। ତ ଚାଲୁନ୍ ଫେର୍ ଯିମା, ଲେମ୍ବୁ ପାଣି ପିଇମା। ତ କଡି ଭଜା ଆମର ଫାଇନାଲି ଚୁଟଚୁଟା ହେଇଗଲା, ଆଉ ଟିକେ ପାଏନ୍ ମରବା। ତ ଚାଲ ପିଇଦେମା ଲେମ୍ବୁ ପାଣି। ଚିନି ନାଇଁ, ପୁରା କଞ୍ଜୁସି ଏନ୍ତା ଚିନି ଦେଇଛି। ଫିନିଶ୍। ତ ଆଉ ଅଛି ଟିକେ। ନି ଘାଣ୍ଟ, ଆଉ ଟିକେ ପିଇ ଦେ, ମୁଇଁ ନି ପିଇ, ଦେ ଦେ, ବାବୁକେ ଦେ ଦେ। ତ ଫ୍ରେଣ୍ଡସ୍, ଇଟା ହଉଛେ ଦେଖୁନ୍ କାଏଁ ଶାଗ୍ ଯେ ଆପଣମାନେ ଜାନିପାରୁଥିବେ, ଇଟା ବାରମେଶା ଶାଗ୍, ଆଉ ଇଟା ବର୍ଷା ମାସେ ହିଁ ମିଲସି। ଆଉ ଆଜି କିନି ମୁଇଁ ଭଏସ୍ ଓଭର୍ ଦଉଛେଁ, କାରଣ ଆଜି ନୂଆ ଗୁଟେ ଆପ୍ସରେ ମୁଇଁ କିନି ଏଡ଼ିଟ୍ କରୁଛେଁ, ତ ଇଟା ନ୍ୟୁ ନ୍ୟୁ କେନ୍ତା ହେଇଛେ, କାଣା ହେଇଛେ କହେବେ। ଆଉ ଇଟା କିନି ମୁଇଁ ନାଇଁ ଜାନି, ଇଟା ଶିଖୁଛେଁ, ତାମାନେ କେନ୍ ଆପ୍ସରେ କରିଛେଁ କାଣା, ସେଟା ଆପଣମାନେ ଭିଡ଼ିଓକେ ଫାଷ୍ଟରୁ ଲାଷ୍ଟ ତକ୍ ଦେଖିବେ, ଜାନିପାରବେ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ କରିଦେବେ। ଆଉ ସମସ୍ତଙ୍କୁ ଭେରି ଭେରି ଗୁଡ୍ ମର୍ଣ୍ଣିଂ ଆଉ ନ୍ୟୁ ଗୁଟେ ଗାଉଁଲି ବ୍ଲଗ୍, ଫ୍ରେଶ୍ ଫ୍ରେଶ୍ ବ୍ଲଗ୍ରେ ଆପଣମାନଙ୍କୁ ସମସ୍ତଙ୍କୁ ମୋର୍ ସ୍ୱାଗତ। ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ଆମେ ବି ସମସ୍ତେ ଭଲ୍ ଅଛୁଁ। ଇଟା ସବୁ ମିକ୍ସିଂ ଶାଗ୍, ମାନେ ଯେନ୍ଟା କି ବର୍ଷା ମାସରେ ବାରିଆଡ଼୍ ମାନକେ ମିଲସି। ଇଟା ଗାଁ ଗହଲିରେ ମିଲସି, ଯେହେତୁ ଆମେ ଗାଉଁଲି ଲୋକ୍, ଦେହାତି ଲୋକ୍, ତ ଇ ଶାଗ୍ ମାନେ ବହୁତ ଟେଷ୍ଟି ଲାଗ୍ସି ସବୁ ବାରମିଶାଟା। ତ ମୁଇଁ ଇନେ ପିଆଜ୍ ଦେଇ ଦେଇଛେଁ, ଖଡି ଦେଇଛେଁ, ବହୁତ ଟେଷ୍ଟି ଲାଗୁଥିଲା। ଆପଣମାନେ ବି ଥରେ ଟ୍ରାଏ କରବେ। ଯଦି ଟାଉନରେ ତ ମିଲି ଖୁଜେନି, ବିକ୍ରିଟା ମିଲସି। ଆଉ ଆମର୍ ଗାଁ ଗହଲିରେ ପୁରା ବାରିରୁ ତୁଲିକିରି ସବୁ ଶାଗ୍ ଯୁଡ଼େ ଯୁଡ଼େ, ଯେନ୍ଟା କି ଗଧପୁନି, ଭାଜି ଶାଗ୍, ତାପରେ ସିଲାରୀ ଶାଗ୍, ଏନ୍ତି ସବୁ ମିଶାଗୁଲା ଥିସି। ତ ତାପରେ ଇଟା ଦେଖୁନ୍, ହେଇଗଲାନ, ପୁରା 2 ବଜି ଯାଇଥିଲାନ। ଆଉ ଇଟା ମୁଇଁ କିନି ଗାଧି ସାରଲି, ଏଇଟା ଆପଣମାନଙ୍କର ସାଙ୍ଗେ ଟିକେ କଥା ଲାଗିସି କହିଲି। ଆଉ ମୁଇଁ ଏଡ଼ିଟ୍ କରୁର୍ କରୁର୍ କିନି ଇନେ କିନି ଉଲ୍ଟା ହେଇଯାଇଛେ, ପ୍ଲିଜ୍ ଇଗ୍ନୋର କରବେ। ତ ଇଟା ଟିକେ ବାଦଲ ବାଦଲ କରୁଛେ କିନି, ସେଥିର୍ଲାଗି ବୋଲିକିରି ଆପଣମାନଙ୍କୁ ସେୟାର କରିଦେନି। ଆଉ ସୋଫାରେ ଚାଟି ହେଇଯାଇଥିଲେ, ତ ସେଥିର୍ଲାଗି ମୁଇଁ ସୋଫାକେ ବାହାରକେ ବାହାର କରିଦେଇଛେଁ। ଦେଖ, ବଜା। ଇଟା ତ ଆଗକୁ କେତେ ସାରି ଲାଗ୍ସି। ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଶୁଭ ସନ୍ଧ୍ୟା ସମସ୍ତଙ୍କୁ ମୋର୍ ତରଫରୁ ଶୁଭ ସନ୍ଧ୍ୟା। ଆପଣମାନେ କେନ୍ତା ଅଛନ୍? ଆମେ ତ ଭଲ୍ ନିନ, ମତେ ଭଲ୍ ଲାଗ୍ବାର୍ ନି ଟୋଟାଲି। ଆଉ ଏବେ ହେଇଗଲାନ 5, 5:30 ହେଇଗଲାନ। ଆଉ ମୁଇଁ ସବୁ ବାସନ ବୁସନ ଧୋଇକିରି ରେଡ଼ି କରିଦେଲିନ। ଏବେ ମୁଇଁ ବସାମି ଚାହା। ଚିନି ନି ଥିଲା, ଚିନି ସରି ଯାଇଥିଲା, ତ ଏଟା ଚିନି ଘିନି ଆନିଦେଲେ। ଆଉ ଆଜି ଆଜ୍ଞା ଆନି ଦେଇଛନ୍, ବଜାର୍ ଆନି ଯାଇଛନ୍ କହୁନ୍, ନିହାନ ମାନେ କିଛି। ଏଟା ତେଲ୍ ଗୁଟେ ଆନି ଦେଇଛନ୍, ତ ଏନେ ରଖିଦେଇଛେଁ। ଆଉ ଗୁଟେ ସୁର୍ଷୋ ତେଲ୍ ଆନି ଦେଇଛନ୍, ଆଉ ଗୁଟେ ହଲ୍ଦି ଆନି ଦେଇଛନ୍, ମାନେ ବଡ଼୍ ବାଲା ହଲ୍ଦିଟେ ମୋର୍ ଲାଗି, ମୁଇଁ ହଲ୍ଦି ଟିକେ ଜାଦା ମାଖ୍ସି। ଆଉ ଏନେ ଆନି ଦେଇଛନ୍ କଲଗେଟ୍, କଲଗେଟ୍ ବ୍ରଶ୍। ତ ଆପଣମାନଙ୍କୁ ମୁଇଁ ଦେଖଉଛେଁ, ଆମର୍ ଚାଉଲ୍ ସରିଗଲା, ତ ଆମକେ ଚାଉଲ୍ ଘିନବାର୍କେ ପଡ଼ଲା। ତ ଚାଲୁନ୍, ଚାହା ଟିକେ ବସାସି, ମୋର୍ ଶାଶ୍‌କେ ଦେଇଦେସି। ଆଉ ମତେ ପୁରା ଆଜି ହେଲ୍ପଲେସ୍ ଲାଗୁଛେ, ଟୋଟାଲି ଭଲ୍ ନାଇଁ ଲାଗ୍ବାର୍। ଆଉ ଟିକେ ଟିକେ ବର୍ଷା ହେଲା, ବର୍ଷା ହେଲା, ଆଉ ବର୍ଷାଟା ଛାଡ଼ିଦେଲା ଯେ କିନି ଆଉ ଟିକେ ପୁରା ରୁଦ୍ ରୁଦ୍ ହେଇଯାଉଛେ ନା, ଭଲ୍ ଲାଗ୍ବାର୍ ନି ଟୋଟାଲି। ପୁରା ଗରମ୍ ଯେ ଗରମ୍ ଯେ ଗରମ୍ ଯେ ପୁରା ଏକ୍ସେସ୍ ଗରମ୍ ଲାଗୁଛେ। ତ ଜୀବନ୍ କେବେ ଶାନ୍ତି ଲାଗ୍ବା, କେବେ ଭଲ୍ ଲାଗ୍ବା ଯେ କିଏ ଜାନେ। ମତେ ତ ପୁରା ପାଗଲ୍ ବଜା ହେନ୍ତା ଲାଗଲାନ। ଟେନସନ୍ କେ ଟେନସନ୍ ଇଆଡ଼େ ସବୁ, ତାପରେ ଗରମ୍ କେ ଗରମ୍। ତ ପୁରା କେନ୍ତା ଗୁଟେ ଲାଗୁଛେ, ମତେ ଟିକେ ଭଲ୍ ଲାଗ୍ବାର୍ ନି। ସବୁବେଲେ ଘରେ ଅଶାନ୍ତି, ସବୁବେଲେ ଘରେ ଅଶାନ୍ତି। ଆଜି ସକାଲ୍ ପାହେଲେ ଗୁଟେ ମାନେ ଭଲ୍ ଦିନ୍ଟେ ଶୁରୁଆତ୍ ହେବା କହେବ, ରାତି ହେଲେ ଗୁଟେ ଅଶାନ୍ତି, ସକାଲ୍ ପାହେଲେ ଗୁଟେ ଅଶାନ୍ତି। ଯେକୌଣସି ହାଲତ୍ରେ ଗୁଟେ ଗୁଟେ ଜିନିଷ୍ ଆମର୍ ଘରେ ଘଟି ଯାଉଛେ, ସେଥିର୍ଲାଗି କିନି ଟୋଟାଲି ମାଇଣ୍ଡ ଭଲ୍ ଲାଗ୍ବାର୍ ନି। ଆଉ କ୍ୟାମେରା ଧରଲେ ବି ଆପଣମାନଙ୍କୁ କାଣା କହେମି କାଣା ନି, କିଛି ବି ଭଲ୍ ଲାଗ୍ବାର୍। ଜଣେ ଭାଇ ମତେ କମେଣ୍ଟ କରିଥିଲେ କିଛି, ମାନେ ରୋଷେଇ ଉପରେ ଆନ ଭିଡ଼ିଓ କହିକିରି। ତ ଠିକ୍ ଅଛେ, ମୁଇଁ ସେଟା ବି କୋସିସ୍ କରମି। ଫିର୍ ବି ଏତ୍କି ଟେନସନ୍ରେ, ଏତ୍କି ବିଜିରେ ଥାଇକିରି ବି ଆପଣମାନଙ୍କୁ ଗୁଟେ ଗୁଟେ ଭିଡ଼ିଓ ସେୟାର କରୁଛେଁ। ମୋର୍ ଟ୍ରାଇପଡ଼୍ ଭାଙ୍ଗି ଯାଇଛେ, ମୋର୍ ଟ୍ରାଇପଡ଼୍ ବି ଆନି ନି ପାରବାର୍। ତ ଆପଣମାନଙ୍କର ଭଲ୍ ପାଇବାର୍ ସପୋର୍ଟ ବହୁତ ଜରୁରୀ ଏ ମୋର୍ ଲାଗି। ତ ବର୍ଷା ହେଇଛେ, ଏଟା ଲଟା ହେଇଯାଇଛେ, ଏଟା ସବୁ ଘିଚିଲେ ଯେ ପୁରା ଲଟା ଭନ୍ ଭନ୍ ଆଉ କୁନ୍ଦୁରୁ ବହୁତ୍ ଫଲୁଛେ। ମାୟା ବି ପାଚି ଗଲାନ ଦେଖୁନ୍। ତ ମତେ ଟୋଟାଲି ଆଉ କିଛି କହେବାର୍ ଲାଗି ବି ଭଲ୍ ନି ଲାଗ୍ବାର୍, କାରଣ ପୁରା ସେଁ ସେଁ ଲାଗୁଛେ, ପୁରା ଥକାବଟ୍ ଲାଗୁଛେ ମତେ। ଟୋଟାଲି ହିଁ ଭଲ୍ ଲାଗ୍ବାର୍ ନି। ଆମର୍ କିନି ଘର୍ ବନଉଥିଲୁ, ଖପର୍ ମାନେ ଅଲଗେଇକିରି ଆଲବେଷ୍ଟର୍ ଦେଲୁ। ତ ଆପଣମାନେ ଜାନିଛନ୍ ତ ଖପର୍ ଉଲ୍ଟାଲେ କେତେ କେଚଡ଼ା ବାହାରସି। ତ ସବୁ 3 ଦିନ୍ର ମୁଇଁ ସଫା କଲି, ମାନେ ଖାନା ପିନା କିଛି ନି କରି ପୁରା ସନ୍ଧ୍ୟାରେ ଖାଏଁ ଆଉ ସନ୍ଧ୍ୟାରେ ଗାଧେଁ। ତ ତ ମୋର୍ ହାଲତ ଆଉ ଖରାପ୍ ହେଇଯାଇଛେ। ତ ଆଜି ଟିକେ ଫୁରସତ୍ ପାଇଲି ଯେ ଆଜି ଆପଣମାନଙ୍କୁ ଟିକେ ଭିଡ଼ିଓ ବନେଇକିରି ସେୟାର କରିଛେଁ। ତ ଭିଡ଼ିଓ ଭଲ୍ ଲାଗ୍ବା ହେଲେ ଲାଇକ୍, ସେୟାର, କମେଣ୍ଟ କରବେ। ଚାଲ ଫେର୍ ଯାଉଁ, କାଣା ହଉଛେ ଆପଣମାନଙ୍କୁ ଦେଖଉଛେଁ, କେତେ ଦୂର୍ ମାନେ ମୋର୍ ଲାଇଫ୍ ସେୟାର କରିପାରୁଛେଁ ଆପଣମାନକେ। ତ ଚାଲୁନ୍ ଫେର୍ ଡେରି ନି କରିକିରି ଚାହା ଟିକେ ଫଟାଫଟ ବସାମା, ଟିକେ ପିଇଲେ ଫେର୍ ମୁଡ଼୍ଟା ଭଲ୍ ଲାଗ୍ବା। ପୁରା ପୁକ୍ଟା ରଡ଼ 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 ଚାବଲାନ, ମୁଡ଼୍ ଦରଦ୍ ହେଲାନ ମୋର୍। ପୁରା ନି କହନ, ଏତେ ଟେନସନ୍ ଲାଗୁଛେ ଯେ ମୋର୍ ମୁଡ଼୍ ପୁରା ଫାଟି ଯିବା ଏନ୍ତା ଲାଗୁଛେ। ଜର୍ ବି ଧରିଛେ କାଁ, ଭିତରେ ଭିତରେ ପୁରା ଗରମ ହାୱା ଅଛେ। କାଣା କହେମି ଆପଣମାନକେ, ଯେତେ ଟେନସନ୍ରେ ଅଛେଁ ଯେ ମୁଇଁ। ତ ଚାଲ ଫେର୍ ଯିମା। ଏଖେନ୍ ଆଜ୍ଞା କାଇଁ ଚାଉଲ୍ ଆନିଛନ୍, ଆପଣମାନଙ୍କୁ ଦେଖଉଛେଁ। ବଂଶୀବାଲା ରାଇସ୍। କିନ୍ତୁ ଇ ଚାଉଲଟା ବହୁତ ବଢ଼ିଆ ଲାଗ୍ସି, ତାର୍ ଭାତଟା ବହୁତ ଟେଷ୍ଟ ଲାଗ୍ସି। 1100 ଟଙ୍କା ପଡ଼୍ସି। ଆମର୍ ଚାଉଲ୍ ଖତମ୍ ହେଇଯାଇଛେ, ତ ଇ ଚାଉଲ୍କେ ଫେର୍ ଭରମି। ଆଉ ପାତଲଘଣ୍ଟା କେଜି 80 ଟଙ୍କା, ଫେର୍ ବି ଆଜ୍ଞା ଆନିଛନ୍ ଇଟା। 80 ଟଙ୍କା ଦେଇକିରି କେଜି ପାତଲଘଣ୍ଟା ଆନିଛନ୍। କାଇଁ କରବ, ପାତଲଘଣ୍ଟା ଯୁଡ଼େ ନି ଥିଲେ ବି ନି ହୁଏ। ତ ଚାଲ ବସାମା ଏବେ ଚାହା ଟିକେ। ଖୁରିଥି ବସେଇଥିଲି, ମୋର୍ ସସ୍ପେନ୍ଟା ଯେନେ ପୁଡ଼ିଗଲା। ଯେହେତୁ ଚାହା ବସେଇ ଦେଇଥିଲି ଆଉ ଭୁଲିଗଲି, ତ ସେଥିର୍ଲାଗି। ଏ ଗୁଦଲୁ। ଗୁଦଲୁ। ବାବୁ, ହାଏ କରିଦେ ତ, ହାଏ କରିଦେ। ହାଏ। ହାଏ। ଏ ବାବୁ, ହାଏ କରିଦେ, ହାଏ କରିଦେ। ତ ଚାଲ ଏବେ ଲଗେଇଦେମା ଚିନି। ତ ଇଆଡ଼େ ବସେଇଛେଁ ଚାହା, ହଉଥାଉ। ତ ଆଜି ସୋଫାକେ ପୁରା ପିଟି ପିଟି ସଫା କରିଛେଁ, ତାର୍ କଭର୍କେ କାଚ୍ମା। ଇନେ ସବୁ କପଡ଼ା ଲତା ଚଉତା ହେଇଛେ। ତ ଆମର୍ ଇ ଘର୍କେ ଆପଣମାନକେ ଦେଖଉଛେଁ। ଇନେ ଯେନ୍ ଥିଲା ଆଲବେଷ୍ଟର, ଇଟାକେ ଅଲଗେଇ ଦେଲୁ ଆଉ ବାଟରେ ଛାଇଁ ଦେଲୁ। ତ ଇଟା ଆମର୍ ବାକସ୍ ପତର୍ ଦେଖୁନ୍ ସବୁ। ଆଉ ଇଆଡ଼େ ଆମର୍ ବାବୁର ସାଙ୍ଗ ଗୁଟେ କୁନୁ ଆସିଛେ, ବେଗ୍ ଅଛେ। ତ ମୁଇଁ ଡ୍ରେସ୍ଟା ଅନଲାଇନ୍ରେ ମଗେଇଥିଲି, ଆପଣମାନଙ୍କୁ କେନ୍ତା ଲାଗୁଛେ କହେବେ। ଇଟା ଆସିଛେ ଗୁଟେ ବେଲ୍, ଇଟା ତାର୍ ପଟ୍ଟି, ଆଉ ଇଟା ତାର୍ ଚୁନରି, ଆଉ ଇଟା ହଉଛେ ଡ୍ରେସ୍। 400 ଟଙ୍କା ପଡ଼ଲା। ତ କେନ୍ତା ହେଇଛେ କହେବେ ଆଉ। ତ ଆପଣମାନକେ ପିନ୍ଧିକିରି ଦେଖେଇଦେମି।